ନମସ୍କାର ଚାଷୀ ଭାଇମାନେ, ଆଜି ଏନ୍ତା ଧାନ୍ ଗୁଟେ ଆମେ ଜାନମା, ଯେନ୍ଟାକି ସବୁଠାରୁ ଅଧିକ ଆୟ ହେଉଥିବା ଓ ଯେନ୍ଟାକି ନୂଆ ଭେରାଇଟି, ରୋଗ ପୋକ ନାଇଁ ଲାଗୁଥିବା ଓ କମ୍ ପାନିରେ ଯେନ୍ଟାକି ଆୟ ହେଉଥିବା। ଦେଖମା ବେଲେ ଦର୍ଶକ ବନ୍ଧୁ, ଇ ବର୍ଷ ଯେନ୍ଟାକି 50 ଦିନିଆ ବର୍ଷା ଅଛେ ଓ ଆମେ କେନ୍ତା କରି କମ୍ ପାନିରେ ଯେନ୍ଟାକି ଢିପ୍ ଜାଗାରେ ବା ମିଡିୟମ୍ ଜାଗାରେ ଆମେ ଯେନ୍ ଧାନ୍କେ ଚାଷ୍ କର୍ମା, ସେ ଜାଗାରେ କେନ୍ତା କରି ଆମେ ଅଧିକ ଅମଲ କରି ପାରୁଥିମା, ସେ ଭଳିଆ ଧାନ୍ ଗୁଟେ ଆପଣମାନଙ୍କର ଲାଗି ମୁଇଁ ଯେନ୍ଟାକି ଆନିକରି ଆଇଛେଁ। ଦର୍ଶକ ବନ୍ଧୁ, ପହଲା ତ ଆମେ ଜାନମା 1 ନମ୍ବରରେ ମାଟି ପ୍ରସ୍ତୁତି ଓ 2 ନମ୍ବରରେ ଜାନମା ବିହନ ବିଶୋଧନ ଓ 3 ନମ୍ବରରେ ଜାନମା ଏକର ପ୍ରତି ବିହନ କେତେ ଦରକାର ପଡ଼ିଥିସି ଓ 4 ନମ୍ବରରେ ଜାନମା ଧାନ୍ ଚାଷ୍ କେନ୍ ସମୟରେ ଆପଣମାନେ ଅମଲ ହେବା ଓ କେନ୍ ସମୟରେ ଆମର ଧାନ୍ ରୋଇବେ, ଆରୁ 5 ନମ୍ବରରେ ଜାନମା ଧାନ୍ ଗଛ ଉଚ୍ଚତା କେତେ ଅଛେ ଓ 6 ନମ୍ବରରେ ଜାନମା ରୋଗ ପୋକ କାଣା ତାର ପରିଚାଳନା ରହିଛେ ଓ 7 ନମ୍ବରରେ ଜାନମା ବନ୍ୟା ବାତ୍ୟା କେନ୍ଟା ଧାନ୍ ସହୁଛେ କି ନି ସହେବାର୍, ଆଉ 8 ନମ୍ବରରେ ଜାନମା ଧାନ୍ର ରଙ୍ଗ ଓ ଗୁଣବତ୍ତା ଓ 9 ନମ୍ବରରେ ଜାନମା ଆୟ ଓ ଲାଭ। ଆପଣମାନେ ଇ ଧାନ୍ ଚାଷ୍ କରି କରି ଆପଣମାନେ କେତେ ଲାଭ ପାଇପାରବେ, ଟୋଟାଲ ସବୁ ଏଇ ଭିଡ଼ିଓ ମାଧ୍ୟମରେ ଜାଣିପାରମା। ଦର୍ଶକ ବନ୍ଧୁ, ଯଦି ଆମର ଚ୍ୟାନେଲକେ ଆପଣମାନେ ନୂଆ କରି ଆସିଛନ୍, ଜରୁର ଲାଇକ୍, ସବସ୍କ୍ରାଇବ୍, କମେଣ୍ଟ କରବାକେ ନେଇ ଭୁଲବେ। ପହଲା 1 ନମ୍ବର କଥା ହେମା ଦର୍ଶକ ବନ୍ଧୁ, ମାଟି ପ୍ରସ୍ତୁତି। ଯଦି ଆମେ 70-75, NPK 70-75, ଯେନ୍ଟାକି ଆପଣମାନେ ଜାଣିଥିବେ ନୁଜିବିଡୁ ସିଡ୍ସର NPK 70-75, ଇ ଧାନ୍ ଯଦି ଆମେ ଚାଷ୍ କର୍ମା ବୋଲେ ସବୁଠାରୁ ବଢ଼ିଆ ମାଟି ହଉଛେ ଦୋର୍ସା ମାଟି ବା ମଧ୍ୟମ ଖାଲ ଜମି ସବୁଠାରୁ ଉତ୍ତମ। ଯେନ୍ ଜାଗାରେ ଦର୍ଶକ ବନ୍ଧୁ ଦୋର୍ସା ମାଟି ଅଛେ ବା ଖାଲ ଜମି ବା ମିଡିୟମ ସେ ଜାଗାରେ ଯେନ୍ଟାକି ପାଣି ରହୁଛେ, ସେ ଜାଗାରେ ଯଦି ଆପଣମାନେ ଇ ଧାନ୍କେ ଚାଷ୍ କରବେ, ସବୁଠାରୁ ଅଧିକା ଆପଣମାନେ ମୁନାଫା ପାଇପାରବେ। ଓ ପ୍ରଥମରେ ହଉଛେ ଆପଣମାନେ ଜମିକେ ଦୁଇରୁ ତିନି ଥର ବଢ଼ିଆ ସେ ନଙ୍ଗଲ ସାହାଯ୍ୟରେ ବା ରୋଟାଭେଟର ସାହାଯ୍ୟରେ ଦୁଇରୁ ତିନି କାସ୍ କରିନେବେ, ମାଟି ଗୁଣ୍ଡ କରିନେବେ। ଓ ଯଦି ଆମେ ଦେଖମା ବୋଲେ ଚାଷ୍ ସରିଗଲାନେ, ଆପଣ ଗୁଟେ ଚାଷ୍ କରିଥିଲେ ବୋଲେ 3ରୁ 4 ଟନ୍ ଆପଣମାନେ ସଢ଼ା ଗୋବର ଖତ ପକେଇ ନେବେ ଓ ପକେଇ ଦେଇ ସାରିଲା ପରେ ଦୁଇ ଚାରି କାସ୍ ଆପଣମାନେ ନଙ୍ଗଲ ବା ରୋଟାଭେଟର ସାହାଯ୍ୟରେ କରିନେବେ। ତାପରେ ଦେଖମା ବୋଲେ ଦର୍ଶକ ବନ୍ଧୁ, ରୁଆ ଧାନ୍ ଚାଷ୍ ସରିଲା ପରେ କାଦୁଅରେ ଆପଣମାନେ କାଣା କରବେ, ଠିକ୍ ଭଲସେ ମିଶେଇ କରି ପୁରା ଜାଗା ପୁରା ସମତଲ କରିନେବେ। 2 ନମ୍ବରରେ କଥା ହେମା ଦର୍ଶକ ବନ୍ଧୁ, ବିହନ ବିଶୋଧନ। ଯଦି ଆମେ ଧାନ୍କେ ବିହନ ବିଶୋଧନ କର୍ମା ବୋଲେ ରୋଗ ପୋକରୁ ଆମେ ବଞ୍ଚେଇ ପାର୍ମା। 1 କେଜି ଧାନ୍କେ, 1 କେଜି ବିହନ ଧାନ୍କେ ଆପଣମାନେ 2 ଗ୍ରାମ କାର୍ବୋଣ୍ଡାଜିମ୍ ମିଶେଇ ଦେବେ ଓ 24 ଘଣ୍ଟା ଛାଡ଼ିଦେବେ। ଛାଡ଼ି ଦେଇ ସାରିଲା ପରେ ଆପଣମାନେ ତଲି ପକଉନ୍ ବା ଧାନ୍ ବୁଣା କରୁନ୍ ବା ଧାନ୍ ପଲ୍ହା ପକାବେ ବୋଲେ ବି ଆପଣମାନଙ୍କର ଯେନ୍ଟାକି ରୋଗ ପୋକ ଦେଖବାକେ ନେଇ ମିଲେ। ଇଟା ହେଲା ଆମର ମେଡିକାଲ ପଦ୍ଧତି ବା ରାସାୟନିକ ପଦ୍ଧତି। ଆମେ ଏବେ ଜୈବିକ ପଦ୍ଧତିରେ ଯଦି ଦେଖମା ବୋଲେ 1 କିଲୋଗ୍ରାମ ବିହନ ଧାନ୍କେ, 1 କେଜି ବିହନ ଧାନ୍କେ ଆମେ ଟ୍ରାଇକୋଡର୍ମା ଆମେ 10 ଗ୍ରାମ ପକାମା 1 କେଜି ଧାନ୍ ବିହନକେ। ଆରୁ ମେନ୍ ତାର ଉଦ୍ଦେଶ୍ୟ ହଉଛେ ବୋଲେ ଦର୍ଶକ ବନ୍ଧୁ, ଆମେ ଯଦି ଆମେ ଇ ଔଷଧ ମିଶେଇ କରି ଧାନ୍କେ ଯଦି ଆମେ କର୍ମା, ମେଶାମା ବୋଲେ ଆମର ଗଜା ଯେନ୍ଟାକି ମରୁଡ଼ି ନି ହୁଏନ, ଚେର୍ ସଡ଼ା ନି ହୁଏନ ଏବଂ ପ୍ରାରମ୍ଭିକ ଯେନ୍ଟାକି ପତ୍ରପୋଡ଼ା ରୋଗ ଦେଖା ନି ଦିଏନେ। 3 ନମ୍ବରରେ ଦେଖମା ବୋଲେ ଏକର ପ୍ରତି ବିହନ। ଯଦି ଆମେ ରୁଆ ଚାଷ୍ କର୍ମା ବୋଲେ ଦର୍ଶକ ବନ୍ଧୁ, ଆମକେ 1 ଏକର ପ୍ରତି 10ରୁ 12 କେଜି ଧାନ୍ ଦରକାର ପଡ଼ିଥିବା ଓ ଆମେ ଯଦି ବୁଣା କର୍ମା ବୋଲେ 1 ଏକରକେ 12ରୁ 15 କିଲୋ ପର୍ଯ୍ୟନ୍ତ ବି ଧାନ୍ ଦରକାର ପଡ଼ିଥିସି। ଏବେ ଦେଖମା ଦର୍ଶକ ବନ୍ଧୁ, ଧାନ୍ ଚାଷ୍ର ସମୟ। ଆମେ ଇ ଧାନ୍କେ ଅମଲ କରବାରଟା ବା ହାରଭେଷ୍ଟିଂ କରବାରଟା ବା ଧାନ୍ ପାଚିକରି ଆୟ କରବାରଟା ହଉଛେ ଦର୍ଶକ ବନ୍ଧୁ, 140ରୁ 145 ଦିନ ଭିତରେ ଆମର ଧାନ୍ଟା ଯେନ୍ଟାକି ଆୟ ହେଇଯିବା। ଆମେ ଯଦି ବର୍ଷା ଦିନେ ଚାଷ୍ କର୍ମା ବୋଲେ ଜୁନ୍ ମାସ୍ ପହେଲାରୁ ଜୁନ୍ ମାସ୍ ଲାଷ୍ଟ ପର୍ଯ୍ୟନ୍ତ ଆପଣମାନେ ଧାନ୍କେ ପଲ୍ହା ପକେଇ ନେବେ ବା ତଲି ପକେଇ ନେବେ। ଏବେ ଦେଖମା ବେଲେ ଦର୍ଶକ ବନ୍ଧୁ, ଧାନ୍ ଗଛର ଉଚ୍ଚତା ହଉଛେ 110ରୁ 115 ସେଣ୍ଟିମିଟର ଧାନ୍ ଗଛର ଉଚ୍ଚତା ରହୁଛେ। ଆରୁ ଧାନ୍ ଗଛର କେଣ୍ଡା ବହୁତ ଶକ୍ତ ଓ ଧାନ୍ କେଣ୍ଡା ବହୁତ, ଗୁଟେ ଗୁଟେ କେଣ୍ଡା ପ୍ରତି 200ରୁ 250ଟା ପର୍ଯ୍ୟନ୍ତ ଯେନ୍ଟାକି ମଞ୍ଜି ରହିଛେ ଓ ଧାନ୍ ସହଜରେ ଧୁକା ପବନ ବା ବାତ୍ୟାରେ ଯେନ୍ଟାକି ନାଇଁ ପଡ଼େ। ରୋଗ ପ୍ରତିରୋଧ ହିସାବେ ଯଦି ଦେଖମା ବେଲେ ଦର୍ଶକ ବନ୍ଧୁ, ଏଇ ଧାନ୍ ଯେନ୍ଟାକି ବ୍ୟାକ୍ଟେରିଆଲ ଲିଫ୍ ବ୍ଲାଇଟ୍ ବା BLB ରୋଗ ବା ପତ୍ରମୋଡ଼ା ରୋଗରୁ ଯେନ୍ଟାକି ରକ୍ଷା ପାଏସି, ଇ ଧାନ୍କେ ନାଇଁ ଲାଗେ। ସେ ଭିତରେ ଦର୍ଶକ ବନ୍ଧୁ, ପୋକ୍ ବିଷୟରେ ଦେଖମା ବେଲେ କାଣ୍ଡ ବିନ୍ଧା ବା ଷ୍ଟେମ୍ ବୋରର, ଏହା ବା ଯେନ୍ଟାକି ନୀଲି ପୋକ୍ ବୋଲି ଯେନ୍ଟା କୁହାଯାଉଛେ, ଇ ପୋକ୍ରୁ ଆମର ନୁଜିବିଡୁ ସିଡ୍ସର NP 70-75। ହଁ, ବନ୍ୟା ବାତ୍ୟାର କଥା। ବନ୍ୟା ବାତ୍ୟାର କଥା ହେମା ବୋଲେ ଦର୍ଶକ ବନ୍ଧୁ, ଗଛ ବହୁତ ଶକ୍ତ ହୋଇଥିସି ଓ ବାତ୍ୟାରେ ଜୋର ପବନ ହେଲେ ବି ମଧ୍ୟ ଇ ଧାନ୍ ଗଛଟା ଯେନ୍ଟାକି ନାଇଁ ପଡ଼େ। ଆର୍ ବାତ୍ୟାର ହିସାବେ ଯଦି କଥା ହେମା ବୋଲେ ଦର୍ଶକ ବନ୍ଧୁ, ବନ୍ୟା ବାତ୍ୟା ଯଦି ଆମେ ଇ ଧାନ୍କେ ଯଦି ବର୍ଷା ହେଇକରି 4-5 ଦିନ ହେଇ ସାରିଲାନେ ବୋଇଲେ ବି ଆପଣଙ୍କର ଧାନ୍ ଯେନ୍ଟାକି କିଛି ଖରାପ ନାଇଁ ହୁଏ। ଯଦି 7ରୁ 8 ଦିନ ହେଇଗଲାନ ବୋଇଲେ ଧାନ୍ ଯେନ୍ଟାକି ନଷ୍ଟ ହେବାକେ ବି ଲାଗିଥିସି। ଧାନ୍ର ରଙ୍ଗ ହଉଛେ ଦର୍ଶକ ବନ୍ଧୁ, ପୁରା ବହୁତ ଚମକଦାର ସୁନା ଭଳିଆ ରଙ୍ଗ ଯେନ୍ଟାକି ଦେଖାଯାଏସି, ଗୋଲ୍ଡେନ୍ ୟେଲୋ। ଇତାର ରଙ୍ଗ ଦେଖମା ବୋଲେ ଦର୍ଶକ ବନ୍ଧୁ, ବହୁତ ବଢ଼ିଆ ଦେଖାଯାଏସି। ଓ ଧାନ ଆମେ ଯଦି ଦେଖମା, ଚାଉଲ ଦେଖମା ବୋଲେ ମିଡ଼ିୟମ ବୋଲ୍ଡ ବା ଯେନ୍ଟାକି ମଧ୍ୟମ ମୋଟା, ବହୁତ ବଢ଼ିଆ ଧାନ, ଆପଣମାନେ ଭାତ ବି ଯେନ୍ଟାକି ଖାଇ ପାରବେ। ଆୟ ହିସାବେ ଯଦି କଥା ହେମା ବୋଲେ ଦର୍ଶକ ବନ୍ଧୁ, ଏକର ପ୍ରତି ମିନିମମ୍ 30ରୁ 35 କୁଇଣ୍ଟାଲ ପର୍ଯ୍ୟନ୍ତ ଆପଣମାନେ ଏଇ ଧାନକେ ଆୟ କରିପାରବେ। ବେଶୀ କରି ଯଦି ଆମେ ଭଲସେ ଆମେ ଯଦି ସାର ଖତ କର୍ମା ବୋଲେ ବି ମିନିମମ୍ 40 କୁଇଣ୍ଟାଲ ପର୍ଯ୍ୟନ୍ତ ବି ଆପଣମାନେ ବଢ଼ିଆ ସେ ଚାଷ କରିପାରବେ। ଇ ଧାନର ସମୟ ସୀମା ଆପଣମାନେ ଜାଣିପାରଲେ ଦର୍ଶକ ବନ୍ଧୁ। ଯଦି ଆପଣମାନେ ଏ ଧାନକେ ଚାଷ କରବେ ବୋଲେ ବହୁତ ବଢ଼ିଆ ମାତ୍ରାରେ ମଣ୍ଡିରେ ବି ଧାନକେ ବିକ୍ରି କରିପାରବେ, ଯେନ୍ଟାକି MSP ରେଟ୍ରେ ବହୁତ ବଢ଼ିଆ ଖର୍ଚ୍ଚାରେ, ବହୁତ ବଢ଼ିଆ ଲାଭରେ ଆପଣମାନେ ଇ ଧାନଟାକେ ଯେନ୍ଟାକି ବିକ୍ରି କରିପାରବେ। ଆମର ଭିଡ଼ିଓ ଆପଣମାନେ କେନ୍ତା ଲାଗଲା, ଜରୁର କମେଣ୍ଟ ମାଧ୍ୟମରେ ଜଣାବେ। ନମସ୍କାର।